ହେ ଗାଇସ୍, ନମସ୍କାର, ଜୁହାର, ଜୟ ମା ସମଲେଇ। ଆଜି ମୁଇଁ ଚିକେନ୍ ଟିକେ ଆନି ଯାଉଛେଁ, ଖାବାର୍ ଲାଗି ମନ୍ ଲାଗଲା ଯେ ଆମର୍ ଗାଁର୍ ଚିକେନ୍ ଦୁକାନ୍‌କେ। ଚାଲୁନ୍ ଦେଖମା ଆଜିର୍ ବ୍ଲଗ୍। ଇଟା ଦେଖୁନ୍, ଆଜିକା ଇଟା ବର୍ଷା ବି ଟିକେ ହେଇଛେ, ଏଛେନ୍ ଜଷ୍ଟ ହେଇକରି ବର୍ଷା ଛାଡ଼ିଛେ ଇଟା। ତ 2-4 ଦିନ୍ ହେଲାନ ଯେ ମେଘୁଆ ମେଘୁଆ କରି ବର୍ଷା ହଉଛେ ନ। 3-4 ବାଜଲା ଆଡ଼କେ ସବୁଦିନ ବର୍ଷା ଟିକେ ଟିକେ ହଉଛେ ଇଟା। ଦେଖ, ବର୍ଷା କେନ୍ତା ହେଇଛେ ଇଟା। ରୋଡ଼େ ସବୁ ପାନି ଟିକେ ଟିକେ ଦିଶୁଛେ ଇଟା ଦେଖ। ଦେଖୁନ୍, ମୁଇଁ ଫାଇନାଲି ପହଞ୍ଚି ଗଲି ଚିକେନ୍ ଦୁକାନ୍‌କେ ଇଟା। ଦେଖୁନ୍ କାଣା କରୁଛନ୍ ଯେ ପଚରାମା ଚିକେନ୍ ଲାଗି। ହେଁ? ବୋଲେ ଇ ପାନି ନି ପରିଥାଇ କିନି, ହେତ୍କି ବେଲେ ବାଗିଲ୍ ମୁଇଁ ଆସ୍ମି ବୋଲୁଥିଲି। ଚିକେନ୍ କାଟି କୁଟା କରି ରେଡ଼ି କରି ଦେଲା ପରେ, ତାପରେ ମୁଇଁ ପଲେଇ ଯାଏସି କିରାନା ଦୁକାନ୍‌କେ। ଚିକେନ୍ ମସଲା ଗୁଟେ ଆନବ ବଲି ଆମର୍ ନନୀର୍ ମା କହିଥିସି। ତ ସେଥିର୍ ଲାଗି ମୁଇଁ ଚିକେନ୍ ମସଲା ମାଗି ପକାସି। ଇଟା ଦେଖୁନ୍, ଚିକେନ୍ ମସଲା ମୁଇଁ ଘିନି ପକାଲି। ଏଛେନ୍କା ଯିମା ଚାଲୁନ୍ ଘରକେ। ଫାଇନାଲି ମୁଇଁ ଘରକେ ପହଞ୍ଚି ଗଲି ଏଛେନ୍କା। ମତେ କହେଲେ ଆମର୍ ନନୀର୍ ମା, ତମେ ରାନ୍ଧ, ତମର୍ ରାନ୍ଧଲାଟା ଭଲ୍ ଲାଗ୍ସି ବଲଲା। ମୁଇଁ ଇଟା ରାନ୍ଧବାର୍ ଲାଗି ରେଡ଼ି କରୁଛେଁ। ମାଂସକେ ଦେଖ, ପାନିତେ ଢାଲି କରି ଧୁଇ ଧୁଆ କରି ଇଟା ମୁଇଁ ରେଡ଼ି କରୁଛେଁ। କାଏଁ ଯେ ମତେ ଧୁଇଲାଟା ଏକା ଭଲ୍ ଲାଗ୍ସି, କିଣି ଆନଲା ମାଂସ ତ ହେନ୍ତା ରାନ୍ଧଲେ ଟିକେ ଭଲ୍ ନି ଲାଗେ। ତାପରେ ଦେଖ, ରେଡ଼ି କରିଦେଲି ଧୁଇ ଧୁଆ କରି। ତାପରେ ଇଟା ଦେଖ, ତେଲ୍ ଉଲ୍, ପିଆଜ୍ ଉଆଜ୍ ଦେଇକରି, ମସଲା ଦେଇକରି ଇଟା ମସଲାକେ ଭାଜବାକେ ପଡୁଛେ। ମସଲା ପାଗ୍ ହେଲା ପରେ ତାପରେ ମାଂସକେ ଡାଲି ଦେମା। ତାପରେ ଇଟା ଦେଖୁନ୍, ପିସା ମସଲା ଟିକେ ଡାଲି ଦଉଛେଁ। କାଁ କରି ବୋଲେ ଟିକେ କଲର୍ ଟିକେ ଭଲ୍ ଦିଶବା ବୋଲିକରି। ତ ଇଟା ଡାଲି ଦୁଲା ସାରଲା ପରେ ଏଛେନ୍ ମସଲା ଟିକେ ପାକ୍ ହେଇ ଆସ୍ଲାନ। ତାପରେ ମୁଇଁ ଇଟା ଦେଖ, ମାଂସ ଡାଲିଦେଲି। ମାଂସ ଇଟା 2-4 ମିନିଟ୍ ଇଟା ଭାଜବାକେ ପଡବା। ତାର୍ ଦେଖୁନ୍, ଇଟା ମାଂସ ଭାଜବାର୍ ଟା ପାକ୍ ହଉଛେ ଯେ। ଇଟା ଦେଖ, ଆମର୍ ନନୀ ପଢ଼ଉଛେ ଯେ, ତାର୍ ବି ଆସୁଛେ, ତାର୍ ମା ପଢ଼ଉଛେ ଯେ। ଓ ଆ ପଢ଼ି ଦେ, ଓ ଆ, ହ୍ରସ୍ୱ ଇ, ଦୀର୍ଘ ଈ। One, two, three, four, five. ଏ ବଡ଼ା, ଏ। One, two, three, four. ତାପରେ ଇଟା ଆମର୍ ନନୀ ଟିକେ ଦେଖ, ଭାଜଲାଟା ବାବା ମତେ ଟିକେ କାଢ଼ିଦେବ, ମୁଇଁ ଖାଇମି ଭାଜଲାଟା ବଲଲା କି ଇଟା ଭାଜଲାଟା ଟିକେ କାଢ଼ି ଦଉଛେ ଆମର୍ ନନୀକେ ଇଟା। ଦେଖ ହିମାଂଶୀ ତୋରଟା। ତାପରେ ଇଟା ଦେଖୁନ୍, ଭାଜଲାଟା କାଢ଼ିଦେଲା ପରେ ମୁଇଁ ପାନି ଟିକେ ଡାଲିଦେଲି। କାଁ ଯେ ମତେ ଝୋଲ୍ ଟିକେ ଖାଇବାକେ ପସନ୍ଦ ଲାଗ୍ସି, ତ ସେଥିର୍ ଲାଗି ମୁଇଁ ପାନି ଟିକେ ଡାଲିଦେଲି, ଇଟା ଝୋଲ୍ଟା ଖାଏମା ବୋଲି। ଉତରେ ଦଉଛେ। ଇତେ ଚୁଲ୍ହେ ଥୁନି ରେ ବୁନ୍ଦା। ହଏ। କେନ୍ତା ଲାଗୁଛେ ମାନସୀ? ହେଁ? ଭଲ୍ ଲାଗୁଛେ କେଁ? ଲାଇକ୍ ଘିଚୁଛେ ଦେଖୁଛ କେ? ସେନେ ଉତରା, ଉତରା, ଢାକି ଦେଇଥା ନି, ଥଣ୍ଡା ହେବା। ମତେ ଝୋଲ୍ ଝୋଲ୍ ଦିଅ, ଝୋଲ୍ ଭଲ୍ ଲାଗ୍ସି ମତେ। ମୋକେ ମାଂସ ଭଲ ନି ଲାଗେ, ଝୋଲ୍ ସ୍ୱାଦ୍ ଲାଗ୍ସି। ମତେ ତ ବହୁତ୍ ଭଲ୍ ଲାଗଲା ଆଜିର୍ ଝୋଲ୍ ଟିକେ ଖାଏବାକେ। କାଁ ଯେ ବୋଲେ ମତେ ମାଂସ ଟିକେ ଏତେ ପସନ୍ଦ ନି ଲାଗେ, ଝୋଲ୍ ଟିକେ ଭଲ୍ ଲାଗ୍ସି। ତ ଆଜିର୍ ବ୍ଲଗ୍ ଏତ୍କିରେ ରଖୁଛେଁ। ଆପଣମାନକେ କେନ୍ତା ଲାଗଲା ଯେ ବାଧ୍ୟ କରି ଫେସବୁକ୍ ଆଉ ଇନଷ୍ଟାଗ୍ରାମରେ ଦେଖୁଥିଲେ ଫଲୋ କରବେ, ଆଉ ୟୁଟ୍ୟୁବରେ ଦେଖୁଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବେ ଭାଇମାନେ। ଆପଣମାନକେ ଆଉ ଥରେ ଧନ୍ୟବାଦ, ଜୁହାର।